FM 89.6। ସର୍ବପ୍ରଥମ କାହ୍ନା ଦା, ଆପଣଙ୍କୁ ନମସ୍କାର। ନମସ୍କାର। ତ ଶୁଣବାର୍ ଲାଗି ମିଳିଥିଲା କି ଗୁଟେ କୁକୁରଟେ ସେ ବରଗଡ଼ରେ ପଡ଼ିଥିଲା, କିନ୍ତୁ ତାହାକେ ସାହାଯ୍ୟ କରବାର୍ ଲାଗି କିଏ ନି ଥାଇ। ସେତେବେଲେ ଶୁଣବାର୍ ଲାଗି ମିଳିଲା ଯେ କର୍ତ୍ତବ୍ୟ ଫାଉଣ୍ଡେସନ ଇନେ ଗୁଟେ ବହୁତ ବଡ଼ ରୋଲଟେ ପ୍ଲେ କରିଛେ। ତ ଯେହେତୁ ଆପଣ ବି ସେନର ଗୁଟେ ହେଡ ମେମ୍ବର ହିସାବେ ଅଛନ୍, ଆପଣ ସେତାର ବାବଦରେ କାଣା କହବାର୍ ଲାଗି ଚାହିଁବେ? ନିଶ୍ଚିତ ଭାବେ ଇଟା ସିଧାସଳଖ କହବାର୍‌କେ ଗଲେ ଗୁଟେ ନେଗ୍ଲିଜେନ୍ସି ଏ, ଗୁଟେ ପ୍ରଶାସନର ନେଗ୍ଲିଜେନ୍ସି ଏ, ଭେଟେନାରୀ ଡିପାର୍ଟମେଣ୍ଟର ନେଗ୍ଲିଜେନ୍ସି ଏ। ଆଉ ଯେନ୍ ମାନେ ଡିଙ୍ଗରା ପିଟିଛନ୍ ଯେ 1962, ଆମେ 162ଟା ଗାଡ଼ି ବାହାର କରି କରି ଆମେ ସର୍ଭିସ ଦଉଛୁଁ ଏନିମଲ୍ ମାନଙ୍କୁ ବୋଲୁଛନ୍, ସେଟା ଗୁଟେ ପ୍ରହସନରେ ପରିଣତ ହେଇଛେ। ତାର କାରଣ ହେଲା ଯେ 1962କେ କଲ୍ କଲା ପରେ, ସେନ ବି କଲ୍ କରିଥିଲେ, ଆମକୁ ଯେତେବେଲେ କଲ୍ କଲେ ଆମେ ସେ ତାଙ୍କୁ ପହଲା ଆୱେର କଲୁ ଯେ 1962କେ ଫୋନ୍ କରୁନ୍ ବୋଲିକରି। ତ ସେନର୍ ପବ୍ଲିକ 1962କେ ଫୋନ୍ କରିଥିଲେ ଆଉ ସେମାନେ ସିଧାସଳଖ ମନା କରିଦେଇଥିଲେ ଯେ ଆମେ କୌଣସି ସର୍ଭିସ ପ୍ରୋଭାଇଡ ନାଇଁ କରିପାରୁ ବୋଲିକରି, ଆର୍ ସେତାର ରେକର୍ଡିଂ ବି ଅଛେ। ତ ସେମାନେ ଯଦି ନାଇଁ କରିପାରୁଛନ୍ ବୋଲେ ସେମାନେ ଏତ୍କିଟେ ଟଙ୍କା ଖର୍ଚ୍ଚା କରି କରି, ଆମର୍ ନୁକସାନ କରି କରି, ପବ୍ଲିକର ପଇସାରୁ ସେଟା କିଣା ଯାଇଛେ, ତ ଏତ୍କି ନୁକସାନ କାଏଁ କରି କରୁଛନ୍? ଆଉ ସେମାନେ ଯେନ୍ ଦରମା ପାଉଛନ୍, ତ ଇ ଏନିମଲ୍ ମାନଙ୍କର୍ ଲାଗି ହିଁ ଦରମା ପାଉଛନ୍ ନା, ନାଇଁ ହେଲେ ଭେଟେନାରୀ ଡିପାର୍ଟମେଣ୍ଟ ବନ୍ଦ କରିଦଉନ୍। ସ୍ୱେଚ୍ଛାସେବୀ ସଂଗଠନ ମାନେ କରବେ ସବୁ ଜିନିଷ୍। ଆମେ ତ ହେନ୍ତେ ଦୀର୍ଘ 9-10 ବର୍ଷ ହେଲା ଆମେ କରି ଆସୁଛୁଁ। ଯେକୌଣସି ଜାଗାରୁ କଲ୍ ଆସୁଛେ, ଆମେ ଯାଇକରି ସେଟାକେ ଆଣିକରି ଇନ ଟ୍ରିଟମେଣ୍ଟ ଫିଟମେଣ୍ଟ କରି କରି ଆମର୍ ନିଜର ଫଣ୍ଡ ଦେଇକରି ଆମେ କରୁଛୁଁ ସବୁ ଜିନିଷ୍। ତ ସେମାନେ କାଏଁ କରି ପ୍ରହସନ କରୁଛନ୍? ଆର୍ ଯଦି ବି କରୁଛନ୍ ବୋଇଲେ ଭଲ୍ କରି କରୁନ୍। ତାଙ୍କର୍ ଯେନ୍ ଡ୍ୟୁଟି ଆୱାରରେ କରବାର୍ କଥା ବୋଲିକରି କହୁଛନ୍, ସେ ଡ୍ୟୁଟି ଆୱାରରେ କରୁନ୍। ତ ଇଟା ନିଶ୍ଚିତ ଭାବେ ଗୁଟେ ପ୍ରହସନ ହେ, ଆଉ 100% ନେଗ୍ଲିଜେନ୍ସି ହେ। ଆର୍ ସରକାରର, ଭେଟେନାରୀ ଡିପାର୍ଟମେଣ୍ଟର ଇ ନେଗ୍ଲିଜେନ୍ସି ଲାଗି ଶହ ଶହ ଜୀବଜନ୍ତୁ, ଇଟା ତ ଆମେ କୁକୁର ଗୁଟେ ଧରି ଆନଲୁ ଯାଇକରି, କିନ୍ତୁ ଆର୍ କେତେଟା ଜୀବଜନ୍ତୁ ସେନ ହଇରାଣରେ ପଡ଼ିଥିବେ ଯେ ତାର୍ ସୀମା ନାଇଁ। ତ ସେମାନଙ୍କର ଇ ମନୋବୃତ୍ତି ଲାଗି ବହୁତଟେ ଜୀବଜନ୍ତୁ ମାନେ ଅକାଳରେ ମୃତ୍ୟୁବରଣ କରୁଛନ୍। ତ ଆପଣଙ୍କର କହବାର୍ ହିସାବେ ଗଭର୍ନମେଣ୍ଟ ଯେନ୍ ଭେଟେନାରୀ ସିଷ୍ଟମଟେ କରିଛେ, ସେ ଗୁଟେ ପ୍ରକାରର ଗୁଟେ ରାଜ୍ୟର ଇନକମ୍‌କେ ବରବାଦ କରୁଛେ। ନିଶ୍ଚିତ ଭାବେ ଭେଟେନାରୀ ସିଷ୍ଟମ ପୁରା ଫେଲ୍ ଅଛେ। ତାର୍ କାରଣ ହେଲା ଯେ ଯେତେବେଲେ ଇମାନେ 1962ର MVU ଗାଡ଼ି, ମୋବାଇଲ ଭେଟେନାରୀ ୟୁନିଟ ସର୍ଭିସ ଯେତେବେଲେ ଇମାନେ ପ୍ରୋଭାଇଡ କଲେ, ସେ ଗାଡ଼ିରେ ଆପଣ ନିଜେ ଦେଖବେ, ଆପଣ ଭିଜୁଆଲାଇଜ ନେବେ, ଭିଜୁଆଲ ନେବେ ସେଥିରୁ ଯେ ଖାଲି ଟିନ୍ ଡବା ଦୁଇଟା ଛାଡ଼ିଦେଲେ କିଛି ବି ନାଇଁନ, ବେଟାଡିନ୍ ଟିକେ ବି ନାଇଁନ। ଆପଣ ଗୁଟେ ଜିନିଷ ଚିନ୍ତା କରୁନ୍ ଯେ ଯେତେବେଲେ ଗୁଟେ ହସ୍ପିଟାଲଟେ ହେସି, ଗୁଟେ ହସ୍ପିଟାଲରେ ଲାଇଫ ସେଭିଂ ଡ୍ରଗ୍ସ ରହିବାର କଥା, ବହୁତ ଅତ୍ୟାଧୁନିକ ମାନେ ମେଡିସିନ ମାନେ ରହିବାର କଥା, ଇନ ବେଟାଡିନ୍ ଟିକେ ବି ନାଇଁନ। ବେଟାଡିନ୍ ଟିକେ, ସାଧାରଣ ବେଟାଡିନ୍, ଘା ଯେତେବେଲେ ହେସି, ଘାକେ ପୁଛବାର୍ ଲାଗି ଯେନ୍ ବେଟାଡିନ୍ ୟୁଜ୍ କରସନ୍ ଘାକେ ସଫା କରବାର୍ ଲାଗି, ସେ ବେଟାଡିନ୍ ଟିକେ ବି ଇନ ଆଭେଲେବୁଲ ନାଇଁନ। ତ ଆମେ ଚିନ୍ତା କର୍ମା ଇ ବାବଦରେ ଯେ ଇନ ଯଦି ଗଭର୍ନମେଣ୍ଟ ସରକାର ଯଦି ବେଟାଡିନ୍ ଟିକେ ବି ପ୍ରୋଭାଇଡ ନାଇଁ କରି ପାରବାର୍, ଅଥଚ ହଜାର ହଜାର ଟଙ୍କା ଦେଇକରି ଭେଟେନାରୀ ସର୍ଜନ, ଷ୍ଟାଫ ଇ ସବୁକୁ ମେଣ୍ଟେନ କରୁଛନ୍, ଇଟା ମାନେ କାଣା? ଇଟା ମାନେ ଗୁଟେ ପ୍ରହସନ ହେ। ତ ଆପଣଙ୍କର କହବାର୍ ହିସାବେ ଆପଣଙ୍କୁ ଗୁଟେ କ୍ୱେଶ୍ଚନ ପଚରାଗଲା କି ସାର୍, କି ଇନେ ମୁଖ୍ୟ ଭୂମିକା ଇନେ କାର୍ ଭୁଲ ରହୁଛେ? ଇନ ମୁଖ୍ୟ ଭୂମିକା ପୁରା ଟୋଟାଲ ପ୍ରଶାସନର, ମ୍ୟାନେଜମେଣ୍ଟର ଭୁଲ ରହୁଛେ, ଯେନ୍ ମାନେ କି ମୂକ ଜୀବଜନ୍ତୁ ମାନେ କଥା କହି ନି ପାରନ୍ ବୋଲିକରି ସେମାନଙ୍କୁ ଉପରେ ଅବହେଳା କରୁଛନ୍। ଆଚ୍ଛା, ନିଶ୍ଚିତ ଭାବେ ଇହାଦେ ଯଦି ଡେପୁଟି ଡାଇରେକ୍ଟର ଯିଏ ଅଛନ୍, ସେ ଜାନିଛନ୍ ଯେ ଭଲ୍ କରି ଇନ କାଣା କାଣା ଷ୍ଟକ୍ ଆଭେଲେବୁଲ ଅଛେ, ଆର୍ କେନ୍ ଲେଭେଲର ଟ୍ରିଟମେଣ୍ଟ ହେବାର୍ କଥା। ଯେ ହେଲେ ବି ଯେକୌଣସି ବି ଏନିମଲଟେ ମନେ କରୁନ୍ କେନ୍ ସ୍ୱେଚ୍ଛାସେବୀ ଗୁଟେ ନେଇକରି ଗଲା ବେଲେ ସେଟାକେ ଗୁଟେ ପର୍ଚା ଲେଖି ଦଉଛନ୍, ସେ ପର୍ଚା ସେମାନେ ଘିନବାର୍ ଲାଗି ବାଉଣ୍ଡ ହେ। କାଏଁଥିଲାଗି ବୋଇଲେ ସେମାନଙ୍କର ସେ ଜୀବର ପ୍ରତି ଆହା କରୁଛନ୍ ଆର୍ ସେମାନେ ଘିନୁଛନ୍ ବାଧ୍ୟ। ତ ଏମାନଙ୍କର ନେ କିଛି ବୋଇଲେ କିଛି ନାଇଁନ। ଏବେ ସେବା କରବାର୍ ଲାଗି ବି ସେମାନଙ୍କର ନେ ସଫିସିଏଣ୍ଟ ଷ୍ଟାଫ ନାଇଁନ। ତ ନିଶ୍ଚିତ ଭାବେ ଏଇଟା ପ୍ରଶାସନର ଅବହେଳା ହେ, ଆର୍ କିଛି ନାଇଁ ସେ। ତ ଗୁଟେ ପ୍ରକାର ଯଦି କୁହାଯିବା, ଭେଟେନାରୀ ସିଷ୍ଟମଟା କେବେ ଭଲ୍ ହେଇ ପାରବା କି ନାଇଁ ପାରେନ, ଇ ସ୍ୱେଚ୍ଛାସେବୀ ମାନେ ଏକା ସବୁ କାମ? ନିଶ୍ଚିତ ଭାବେ ଭେଟେନାରୀ ସିଷ୍ଟମ ଭଲ୍ ହେଇ ପାରବା। କାଏଁଥିଲେ ବୋଇଲେ ସେମାନେ ସାଲାରୀ ପାଉଛନ୍, ସେମାନେ ଦରମା ପାଉଛନ୍। ସେମାନଙ୍କୁ ଯଦି ତାଗିଦ କରାଯିବା ବା ଭଲ୍ ଜିନିଷ୍ ସେମାନଙ୍କୁ ପ୍ରୋଭାଇଡ କରାଯିବା, ତ ନିଶ୍ଚିତ ଭାବେ ସୁଧରିବା। ଆପଣ ଦେଖୁନ୍, ଇନ ବଲାଙ୍ଗୀର ଭେଟେନାରୀ ହେଡକ୍ୱାର୍ଟରକେ ଅଲ୍ଟ୍ରାସାଉଣ୍ଡ ମେସିନ୍ ଆସବାରଟା କିଛି ନାଇଁ ହେଲେ ବି 2 ବର୍ଷ ହେଇଗଲାନ, ହେଲା। ତ ଅଲ୍ଟ୍ରାସାଉଣ୍ଡ ବାଗିର୍ ସୁବିଧାଟେ ଏନିମଲ୍ ମାନଙ୍କର୍ ଲାଗି, ସ୍ମଲ୍ ଏନିମଲ୍ ମାନଙ୍କର୍ ଲାଗି କରାଯାଇଛେ ଇନ। ଇନ ଗୁଟେ ଡକ୍ଟର ଥିଲେ, ଗୁଟେ, ସେମାନେ ଇନ ଅଲ୍ଟ୍ରାସାଉଣ୍ଡ କରୁଥିଲେ। ସେମାନେ 6 ମାସ ହେଲା ବଲାଙ୍ଗୀରରୁ ଟ୍ରାନ୍ସଫର ହେଇକରି କଟକ ପଲାଲେନ, ଯେ ଇନ ସେମାନଙ୍କର ଜାଗାରେ ଇନ ଆଉ କେହି ବି ଅଲ୍ଟ୍ରାସାଉଣ୍ଡକେ ୟୁଜ୍ କରବାର୍ ଲାଗି କାହାରି ନେ କାପାସିଟି ନାଇନ ବା ଟ୍ରେଣ୍ଡ ନାଇଁ ସେ, ସେମାନଙ୍କୁ ଟ୍ରେନିଂ ବି ନାଇଁ ଦିଆଯିବାର୍। ତ ନିଶ୍ଚିତ ଭାବେ ହେ ଅଲ୍ଟ୍ରାସାଉଣ୍ଡ ମେସିନ୍ କେତେ ଟଙ୍କାର ହେଇଥିବା? କୋଟି କୋଟି ଟଙ୍କାର ମେସିନେରୀ, ଯେନ୍ଟା କି ପବ୍ଲିକର ଟ୍ୟାକ୍ସ ପଇସାରୁ ଘିନା ଯାଉଛେ, ଆର୍ ସେଟା ଖତ ଖାଉଛେ, ସେଟା ହଉଛେ ସବୁଥିରୁ ଦୁଃଖର ବିଷୟ। ତ ସାର୍, ଯାହା ଆପଣ କହିଲେ ବହୁତ ଭଲ୍ ଲାଗଲା। ତ ଦର୍ଶକ ବନ୍ଧୁଙ୍କୁ ଆମେ ଗୁଟେ ଜିନିଷ୍ କହବାର୍ ଲାଗି ଚାହୁଁଛୁଁ ଯେ ଯେନ୍ କି ଭେଟେନାରୀ ବାଲେ ଦରମା ପାଉଛନ୍ ଏଟା କରବାର୍ ଲାଗି, ସେମାନେ କରବାର୍ ନାଇଁ। ତ ଆପଣ ଏଟା କରିକରି ଆପଣ କେତେ ପ୍ରକାରର ତୃପ୍ତି ପାଉଛନ୍ ଏଟା? ନିଶ୍ଚିତ ଭାବେ ଆମର୍ ପୁରାଣ ଶାସ୍ତ୍ରନୁ ନେଇକରି ଆମର୍ ସଂସ୍କାର, ଆମର୍ ଘରର୍ ସଂସ୍କାର ଯାହା କହୁଛେ ଯେ ଇ ସୃଷ୍ଟି ଗୁଟେ ପରିବାର ଆଏ, ଇ ଚରାଚର ଜଗତରେ ଯାହା ବି ଭଗବାନ ପ୍ରସ୍ତୁତି କରିଛନ୍, ଇଟା ସବୁ ଆମର୍ ଗୁଟେ ଗୁଟେ ପରିବାରର ହିସ୍ସା ଆଏ। ତ ଇ ଯେନ୍ ବୁଲା ଗାଈ, କୁକୁର, ମାକଡ଼, ଇ ମାନେ ଯାହା ଜୀବଜନ୍ତୁ ଅଛନ୍, ଇମାନେ ଆମର୍ ପରିବାରର ଗୁଟେ ଗୁଟେ ହିସ୍ସା ଆଏ ଆର୍ ଗୁଟେ ଗୁଟେ ଫ୍ୟାମିଲି ମେମ୍ବର ଆଏ। ତ ଆମେ ସେବା ନାଇଁ କରବାର୍, ଆକ୍ଚୁଆଲି ଆମେ ଆମର୍ କର୍ତ୍ତବ୍ୟ କରୁଛୁଁ। ଆମର୍ ଗୁଟେ ଫ୍ୟାମିଲି ମେମ୍ବରଟେ ଯେତେବେଲେ ଅସୁବିଧାରେ ପଡ଼୍ସି, ଯେନ୍ତା କି ଆମେ ଅଣ୍ଟା ଭିଡ଼ି କରି ବାହାରି ପଡ଼୍ସୁଁ, ତାକେ ଡକ୍ଟର କେ ନିକେ ନେସୁଁ, ଇଟା କରସୁଁ, ସେଟା କରସୁଁ। ତ ସେ ଜିନିଷ୍ ସେଟା ଆମର୍ ଭିତରେ ଅଛେ, ଆର୍ ଇଟା ଆମେ କର୍ତ୍ତବ୍ୟ କରୁଛୁଁ ଆମର୍ ନିଜର୍। ଆଉ ଇ କର୍ତ୍ତବ୍ୟ ପ୍ରତ୍ୟେକ ହ୍ୟୁମାନ୍ ବିଙ୍ଗ କରବାର୍ କଥା, ଯେହେତୁ ଆମେ ସେମାନଙ୍କର୍ନୁ ଉପକୃତ ହଉଛୁଁ, ଇକୋସିଷ୍ଟମ୍ ଆମର୍ ଷ୍ଟ୍ରେଙ୍ଗଥେନ୍ ହଉଛେ ଇମାନଙ୍କର୍ ଲାଗି। ତ ସେଥିର ଲାଗି ଆମେ ଇମାନଙ୍କର୍ ବାବଦରେ ଆମର୍ ନୈତିକ କର୍ତ୍ତବ୍ୟ ଅଛେ। ଆମେ ଆକ୍ଚୁଆଲି ସେବା ନାଇଁ କରବାର୍, ଆମେ ଆମର୍ ଡ୍ୟୁଟି କରୁଛୁଁ। କର୍ତ୍ତବ୍ୟ ଫାଉଣ୍ଡେସନ୍ ତାର୍ କର୍ତ୍ତବ୍ୟ କରୁଛେ। ତ ବହୁତ ଭଲ୍ ଲାଗଲା କାହ୍ନା ସାର୍, ଆପଣଙ୍କର ସାଙ୍ଗେ କଥା ହେଇକିରି। ଆଶା କରୁଛେଁ ଫେର୍ କେତେଟା ଏପିସୋଡ୍ ଆପଣଙ୍କର ସାଙ୍ଗେ କଥା ହେମା। ତ ଯାହା ବି କର୍ତ୍ତବ୍ୟ ଫାଉଣ୍ଡେସନ୍ କରୁଛେ, ଏଇଟା ଗୋଟେ କର୍ତ୍ତବ୍ୟ କରୁଛେ, ନା କି ଏଇଟା କିଛି ବେନିଫିଟ୍ ଲାଗି କରୁଛେ। ଆପଣଙ୍କର କଥା ତ ବହୁତ ଭଲ୍ ଲାଗଲା। ତ ଫେର୍ ଭେଟ୍ ପଡ଼ମା ଆଉ ଗୋଟେ ଭିଡ଼ିଓରେ। ଧନ୍ୟବାଦ। ନିଶ୍ଚିତ ଭାବେ, ନମସ୍କାର।